ଇଟା ଆମର୍ ଗୋଲବଜାର ଛକ୍କେ ଆଇଯାଇଛୁଁ। ତ ଇଆଡ଼େ ଦୁକାନ୍କେ ଆଇଯାଇଛୁଁ ସମ୍ବଲପୁରୀ ଶାଢ଼ୀ ଘିନି, ମେହେର ବସ୍ତ୍ରାଳୟ। କାଣା କାଣା ଦେଲ? ହାଁ? ନେକଲେସ୍। ତ ଆମର୍ ଦିଦିର୍ ବର୍ଥଡେ ଅଛେ ଆଜି, ପୁନମ ଦିଦିଟା। ତ ସବୁ ଲୋକ୍ ଟିକେ ୱିଶ୍ କରିଦିଅ କମେଣ୍ଟ ବକ୍ସ ନେ। ବୋଲେ ମୁଖ୍ୟ ଅତିଥି ଦିଦିର ତାକର୍ ମା। ହଏ, ମୁଖ୍ୟ ଅତିଥି ତ ବଲମା ଆଉ। ହଏ। ସବୁ ପିନୁ ନା, ପିନୁ ନା ସବୁ। ତ ଫାଇନାଲି ଇଟା ସବୁ ପୁରା ବାଡ଼ା ବୁଡ଼ି ସରଲା। ଆର୍ ଦେଖି ପାରୁଥିବ। ଚାଲ, ଆକ୍ରମଣ କର, ଚାଲ। ଗାନ୍ଧୀ ମିନାର, ହୀରାକୁଦ। କହୁଛନ୍ ଯା ଖତରା କିନ୍ଦୁରୁଛେ ଦେଖ। ନାଇଁ ଡର ଗୋ, ଆଉ କିଛି ନାଇଁ। ଆର୍ ପୁରା ଡ୍ୟାମ୍ ବି ଦିଶୁଛେ ପୁରା। ତ ଚାଲ ହୀରାକୁଦ ଡ୍ୟାମ୍ ଦେଖି ଯାଉଁ। ତ ସାଙ୍ଗମାନେ, welcome back to ଆମର ଫ୍ରେଶ ନ୍ୟୁ ବ୍ଲଗ ଭିଡିଓ। ଜୟ ମା ସମଲେଇ। ଆଶା କରୁଛେ ଆପଣମାନେ ବହୁତ ବଢ଼ିଆରେ ଥିବେ, ଆଉ ମୁଇଁ ବି ଆପଣମାନଙ୍କର ପ୍ୟାର ସପୋର୍ଟ ଆଶୀର୍ବାଦରୁ ବହୁତ ଭଲରେ ଅଛେ। ତ ଏବେ ଆପଣମାନେ ତ ମୋର ରିସେଣ୍ଟଲି ବ୍ଲଗ ଦେଖିଥିବେ, ଯେନ୍ଟା କି ସମ୍ବଲପୁର ଶୀତଳ ଷଷ୍ଠୀ। ତ ସେଟା ଡେ 1 ଆର୍ ଡେ 2 ବ୍ଲଗ ତ ଆପଣମାନେ ଦେଖି ସାରିଥିବେ। ଆଉ ଇଟା ଆରକର ଦିନ ହଉଛେ। ତ ଆଜି ଆମେ ହୀରାକୁଦ ଡ୍ୟାମ୍ କେ ଯିମୁ, ଆଉ ସେ ମିନାର ବି ପୁରା ସବୁ କିଛି ପୁରା ମାହୋଲ ଦେଖମୁ। ଆଉ ଆକ୍ଚୁଆଲି ମୋର୍ କାଶୀଦା ନାଇଁ କେଁ, ତ ତାକର୍ ୱାଇଫ ଯେନ୍ଟା ମୋର୍ ଦି, ତ ତାଙ୍କର୍ ମା ଘରେ ହୀରାକୁଦ ନେ ରହେସନ୍। ଆଉ ସେନୁ ହୀରାକୁଦ ଡ୍ୟାମ୍ ବି ପୁରା ବୁଲମୁ, ଆଉ ସେ ମିନାର ବି ଉପର ଚଘମୁ, ଆର୍ ପୁରା ସେ ଟପ୍ ଆଙ୍ଗଲ ପୁରା ଭ୍ୟୁ ଆପଣମାନକେ ସବୁ କିଛି ପୁରା ଦେଖାମି। ଆଉ ଆକ୍ଚୁଆଲି ଏବେ ଇଟା ବାହାରନୁ ନା ଆମେ ସବୁ, ତ ଆମର୍ ସମ୍ବଲପୁର ଦି ଯେନ୍ଟା ଟିକେ ଲେଟ୍ ହେବା ବାହାରିବାଟା ବୋଲଲେ, ତ ଆମେ ହେତ୍କି ବେଲ୍ ଟିକେ ମାର୍କେଟ ଫାର୍କେଟ ଟିକେ ବୁଲମୁ। ତ ଚାଲ, ଆପଣମାନକେ ସବୁ କିଛି ବ୍ଲଗ ନେ ଦେଖାଯିବା, ତ ବ୍ଲଗ ଭିଡିଓ ନେ ବନି ରହ। ତ ଇଟା ଆମର୍ ଗୋଲବଜାର ଛକ୍ କେ ଆଇଯାଇଛୁଁ। ହାଁ? ପୁରା ଆଇଲା ଥା ବେଗାନ ଭଗବାନ କେ ଦର୍ଶନ କରନୁ ଆଜେ, ଦୁର୍ଗା ମା କେ। ତ ଦେଖି ପାରୁଥିବ। ଜୟ ମାତା ଦି, ହର ହର ମହାଦେବ, ଜୟ ମାତା ଦି। ତ ଇଟା ଆଗକେ ଆଗକେ ଏବେ ଯାଉଛୁଁ। ଯେ ଏଦି ଫୁଟପାଥ ନାଇଁ ନା ହୋ, ଯେନ୍ଟା ବସେ ଥିସନ୍ ଯେ, ହାଁ? ଠେଲା ମନକେ ଖାଲି ଦୁକାନ ମନ ଅଛେ କେଁ? ଖାଲି କେନ୍ତା ଲାଗୁଛେ? ହାଁ? ଖାଲି ଖାଲି ଲାଗୁଛେ ଟିକେ ମାହୋଲ। ହାଁ? ଇଟା ଅଲଗା ଆଡ଼େ ଧରି ନାଇଁ ଆନି ତ ହୋ। ଓ ଭଞ୍ଜା, ଅଲଗା ଆଡ଼େ ନାଇଁ ଧରି ଆନି ତ। ତ ଇଆଡ଼େ ଦୁକାନକୁ ଟିକେ ଆସ୍ନୁ, ଆଉ ଦେଖା ପାଇନୁ ମେହେର ବସ୍ତ୍ରାଳୟ, ଗଙ୍ଗାଧର ମେହେର ବସ୍ତ୍ରାଳୟ। ତ ଚାଲ ଏଣ୍ଟ୍ରିଟା ମାରମା ଆଉ ଦେଖମା କେନ୍ତା କେନ୍ତାଟା ଥିବା ଯେ। ତ ଚାଲ। ସମ୍ବଲପୁରୀ ଶାଢ଼ୀ ଦେଖା ଦେଖି ଚାଲିଛେ। କାଣା ଏଟା କପଡ଼ା ଖାଲି? ହେଁ? ତ ସିଲେକ୍ସନ ହେଇଗଲା। କେନ୍ଟା ଦିଦି? ଏଟା ମେହେନ୍ଦି କଲର ନାଇଁ ନା, ମାନେ ଠିକ୍ ଅଛି, ଠିକ୍ ଅଛେ। ତ ପୁରା ବଢ଼ିଆ ବଢ଼ିଆ ଶାଢ଼ୀ ଅଛେ ପୁରା। ଦେଖି ପାରୁଥିବ, ସବୁ ପୁରା କଲେକ୍ସନ ଅଛେ। ତ ଆପଣମାନେ ବି ଆସବେ ପୁରା କଳାହାଣ୍ଡି ନୁ ବି। ଦେଖ ଆସୁଛନ୍ ପରେ ଦାଦା କହୁଛନ୍ ପୁରା ପୁରା। ତ ଆସନ୍ ଆପଣମାନେ ବି ପୁରା ସପିଂ କରୁନ୍, ବଢ଼ିଆ ବଢ଼ିଆ ପୁରା କଲେକ୍ସନ ଅଛେ ସମ୍ବଲପୁରୀ ଡିଜାଇନ୍ସ। ତ ଏବେ ଆମର ବାବୁର କାଜେ ଏଟା ସିଲେକ୍ସନ କରା ଚାଲିଛେ। ହଁ, କାନ୍ଦଲା ନା, ଏବେ ଯେ ସିଲେକ୍ସନ ହେଲା ନା? ଭଲ୍ ତ ଲାଗୁଛେ ଭାଇ, ବଢ଼ିଆ ଲାଗ୍ବା ବାବା। ବାପ ରେ ବାଃ। ଏ ମା, ସୁନ୍ଦରା ହେଲା। ଇଆଡ଼େ ଦେ ବାବୁ। ଇଆଡ଼େ, ଇଆଡ଼େ। ଜୋର ଘିନା ବିକା ଚାଲିଛେ ଇଆଡ଼େ। ଆର୍ ଆମର ତ ପୁରା ପେସେନ୍ସ ନାଇଁ ରହବାର୍ ବା, ଆମରଟା। କାଲି ଜୋର ପୁରା ଡାନ୍ସ କରିଦେଇଛେ। ଜାଗେ ଯେତେ। ନା, ହଏ। ଆର୍ ଜାଗେ ଯେତେ ଆର୍ ଘିନଲା ହିସାବରେ ପୁରା ଜୋର ସୋରେ ସୋରେ ଘିନି ଦଉଛନ୍ ଆର୍। କାନଟା, ନାକଟା, କାଁ କାଣା। ଦେଖୁଁ ଆର୍ କେତେ ବେଲ୍ ଲାଗ୍ବା ଯେ। ଏତ୍କି ଘିନଲା ପରେ ବି ଆର୍ କାଁ କାଣା ଦେଖୁଛନ୍, ଇ ଭିତର ସମ୍ମାକେ ବୋଲୁଛନ୍। ଏ ବ୍ଲାକ୍ କଲର ମସ୍ତ ଦିଶୁଛେ ଏଟା ଗୁଟେ। ଚାଲ ଯାଉଁ, ଯାଇ ଦେଖୁଁ, ଚାଲ। ଦେଖୁଁ, ଇଏ ମସ୍ତ ଦିଶୁଛେ। ବଢ଼ିଆ। ଆମର ଦୁକାନ ଅଛେ, ଆଉ ବି ଏନ୍ତା ଅଛେ। ହଁ, ହଁ। ପ୍ରାଇସ୍ ଏଟା 769 ଅଛି, ଡିସକାଉଣ୍ଟ ହେବ। ଫିର୍ ବି କେତେ ହେଇପାରେ? ଇଆଡ଼େ ଜୋର। ଏଟା ଗୋଟେ ଦେଖ, ହଁ, ମହାରାଜା ତ ଜୋର। ହଁ, ଦେଖ। ହଁ, ଠିକ୍ ତ ହେଇଛେ, ଆର୍ କେତେ ସାନ୍ ଦରକାର? ସପିଂ କରି କରି ଘର୍ ପଲେଇ ଆସ୍ନୁ। କାଣା କାଣା ଦେଲ? ହାଁ? ନେକଲେସ୍। ତ ଆମର୍ ଦିଦିର୍ ବର୍ଥଡେ ଅଛେ ଆଜି, ପୁନମ ଦିଦିଟା। ତ ସବୁ ଲୋକ୍ ଟିକେ ୱିଶ୍ କରିଦିଅ କମେଣ୍ଟ ବକ୍ସ ନେ। ଆଉ ଇଟା ଆମର୍ ଦିଦି ଦେଲେ ବର୍ଥଡେ ଗିଫ୍ଟ। କାଣା, ନେକଲେସ୍ କେଁ? ବାଃ। ଦେଖ। ବାଃ, ଏକ ନମ୍ବର। ବହୁତ ସୁନ୍ଦର। ଆଉ ଇଆଡ଼େ ଆମର୍ କାଶୀଦାର ତାକର୍ ବାପାର୍ ମା ବି ଇଆଡ଼େ ଅଛନ୍। ଦେଖ, ଇଆଡ଼େ ଦେଖିଦିଅ ଆଇ। ତ ଇଛାନ୍ ଆମର୍ ଦିଦିର ତାକର୍ ମା ଘର୍ ଯିମୁ। ଦିଦି, ଚାଲ ନ ଯାଉ ନା। ହାଁ? ହଏ, ଲେଟ୍ ବି ହେଲାନ। ଚାଲ, ଏବେ ହୀରାକୁଦ ଡ୍ୟାମ୍ କେ ଯିମା ଆମେ। ଦିଦିର ତାକର୍ ମା ଘରେ ରହେସନ୍, ବୁଲାବୁଲି କର୍ମା ହେତି, ଫିର୍ ଆସ୍ମା ଆଉ କାଣା। ତ ଫାଇନାଲି ହୀରାକୁଦ ପହଞ୍ଚି ନୁ। ଉଫ୍, ତ ଫାଇନାଲି ପହଞ୍ଚି ଗନୁ ପୁରା। ନାଇଁ କହନ ପୁରା, ଖୁବ୍ ଦୂର ଏନ୍ତା ଲାଗଲା, ନା କେଁ? ହାଁ? ନାଇଁ ଲାଗି। ହଁ। ତୁଇ ବୁଲଲୁ ହେଟା ନାଇଁ ଖରା ନା। ବୋଇଲେ ମୁଇଁ ହାରାସମେଣ୍ଟ ହେଇଯାଉଛି, ମତେ ଖୁବ୍ ଦୂର ଏନ୍ତା ଲାଗୁଛେ। ତ ପହଞ୍ଚି ଗନୁ, ଏ ଯେ ଦିଦି, ତାକର ଘର ଦେଖ ଏଇଟା। ଯିମା, ଚାଲ। ଚାଲ, ଯିମା। ବାଃ, ଆଇଲା ଦା ପଙ୍ଖା ଏତେ କଲ କେଁ? Very good. ଥଣ୍ଡା ଲାଗୁଛେ ଘର ବାକି। ମସ୍ତ ଲାଗୁଛେ। ବୋଲେ ମୁଖ୍ୟ ଅତିଥି ଦିଦିର ତାକର ମା। ହଏ, ମୁଖ୍ୟ ଅତିଥି ତ ବଲମା ଆଉ। ହଏ। ସବୁ ପିଇନୁ ନା, ପିଇନୁ ନା ସବୁ। କାଇ ଯାଇଥିଲ ଯେ ଏଇଟା? କାଇ ଯାଇଥିଲ? ହଁ, ହଁ। ମାହୋଲ ଦେଖମା ଉପରଟା। ଟିକେ ଫୁଲ୍ ନେଚର। ବାଃ, ବଡି ଗଛ ତ ଯେନ୍ ହିସାବରେ ଅଛେ ଜିଜୁ, ଆରେ ଗରମ ଫରମ ଲାଗିବ ନାହିଁ। ହଁ, ଦେଖୁଛ ତ ପୁରା ବନା ପଡୁଛେ। ଏ ବାଃ, ଠିକ୍ ଅଛେ, ଲିମ୍ ଗଛ ବି ଗୋଟେ ଅଛେ ସପୋର୍ଟିଂ ହିସାବରେ। ପୁରା ଛାଇ ହୋ, ମସ୍ତ ପୁରା। ବହୁତ ଭଲ ଅଛେ ପୁରା। ବଢିଆ ଲାଗୁଛେ ପୁରା। ଛାଇ ପୁରା ମିଲୁଛେ। ଇଟା ବି ଆମର ଘର। କେନ୍ଟା? ଇଟା ବି ଆମର ଘର। ହେନ୍ତା ପୁରୁଣାଟା ଥିଲା। ହଁ। ଆମର ଭାଇ, ହଁ, ଭାଇମାନେ। ହେଟା ମଝିଆଟା ରହେସି, ଇନେ ସାନଟା ରହେସି ଯେ ସେ ନାଇଁ ରହେବାର୍ ଇନେ ସମ୍ବଲପୁର। କେତେ ଭାଇ ଅଛ ତମେ? ତିନିଟା। ତିନିଟା। ତମେ ବଡ଼ କି? ମୁଇଁ ସବକନୁ ବଡ଼। ହଁ, ହଁ। ସବ୍ ହେଇନ ରହେସନ୍ ନା? ହଏ। ହଏ, ପୁରା ୟଙ୍ଗଷ୍ଟାର ଏବର୍ ତକ୍ ଅଛନ୍ ତ। ହଏ। ନାତିର ଛୁଆ ହେଲାନୁ। ନାତିର ଛୁଆ ହେଲାନୁ। କିଛି ସମୟ ପରେ। ତ ଇଛାନି ଇଟା ଖାଇବାକେ ଇଟା ବସନୁ, ଆଉ ପୁରା ବାଡ଼ା ବୁଡ଼ି କରୁଛନ୍ ଦେଖ, ପୁନମ ଦିଦି ଆର୍ ରାମ ଦିଦି। ଖାଇ କରି ଟିକେ ରେଷ୍ଟ କରମୁ ଆର୍ ତାପରେ ବୁଲି ଯିମୁ ନା ଦିଦି? ହାଁ? ନା କେ ହୀରାକୁଦ ଡ୍ୟାମ୍ କେ? ହଁ, ସବୁ ଯିମା ଯେ ନା। ତ ଚାଲ ଖାଇଦଉଁ। ତ ଫାଇନାଲି ଇଟା ସବୁ ପୁରା ବାଡ଼ା ବୁଡ଼ି ସରଲା। ଆର୍ ଦେଖି ପାରୁଥିବ। ଚାଲ ଆକ୍ରମଣ କର, ଚାଲ। ଇଆଡ଼େ ଜୋର ପୁରା ଆମ ଲକ୍ଷ୍ମୀ ଦିଦି ପାରେ ଖାଇଲା ନା, ଆର୍ ପାରେ ମାଂସ ଭାତ ଲାଲଚି କରେ, ଆର୍ ପାରେ ଜୋର ଖାଉଛେ। ଠିକ୍ ଅଛି, ଠିକ୍ ଅଛି। ଇଆଡ଼େ ସବୁ ଖାଉଛନ୍ ପୁରା। ହେ ଦେ, ବାବୁ, ହେ, ଏଇ ତ ପଟା ଖାଉଛେ। ଏ ଭଗବାନ, ଖୋଲିକେ। ଲିପ୍ସା ଭାଞ୍ଜି କାଲା ନାଇଁ ଖାଇବାର୍? କାଲା? କାଲା ନାଇଁ ଖାଇବାର୍? କହ। ଇଆଡ଼େ ଆମ୍ମା ବି ଜୋର ଆମ ସାଙ୍ଗେ ତେଡ଼ି ଦଉଛେ। ପୁରା ଆଗେ ଆଗେ ଜୋର ଖାଇଦେଲା ନା। ରିହାନ ବି ଆର୍ ଆମ ବାପା ବି ଜୋର, ଇଟା ମୋଟା ଅଛେ। ତ ଚାଲ ଖାଇଦଉଁ ଆର୍ ଆପଣ ମନକେ ଟିକେ ରେଷ୍ଟ କର୍ମା, ଡାଇରେକ୍ଟ ସନ୍ଧ୍ୟାକେ ଭେଟା ଯିବା। ତ ଫାଇନାଲି ସ୍ପଟ୍ କେ ପହଞ୍ଚି ଯାଇଛୁ। କେନ୍ ଆଡ଼େ ଯିମା? ତ ଦେଖି ପାରୁଥିବ ନଜାରା। ଆଡ଼େ ବି ଉପରେ ବି ଅଛେ। କେ ଜାନେ? ଲିଫ୍ଟ ଫିଫ୍ଟ ବି ଅଛେ କାଇ ଯେ, କାଣା କାଣା ସିଷ୍ଟମ। ଇଆଡ଼େ ଜିଜୁ ମାନେ ଆଗରୁ ଆଇ ଯାଇଥିଲେ। ଜିଜୁ ତ ଫୁଲ୍ ସମ୍ବଲପୁରିଆ। ଚାଲ, ଏ ଦାଦା ମାନେ ବି ଆସଲେ ନା। ତ ଇଆଡ଼େ ଆମେ ଗାଡ଼ିଟା ତ ନାଇଁ କରି ବାତି ଏସନ୍ ବୋଲି ଇଆଡ଼େ ଜୋର ଚାଲି ଚାଲି ଯାଉଛନ୍ ଦୌଡ଼ି ଦୌଡ଼ି। ହଁ, ଚାଲ, ଚାଲ, ଆସ, ଆସ। ଇଆଡ଼େ ଦାଦା ଆମକେ ଜୋର ଦୂର ଅଛନ୍ ପୁରା ସ୍କୁଟି ନେ। ଆଉଛନ୍ ଆମର ଲୋକମାନେ। ଟାଇମଟା ଟିକେ ଅଧିକ ହେଇଗଲା ଟିକେ, ଆର୍ ଟିକେ ଜଲ୍ଦି ଆଇବାର ଥିଲା ନା ଦା? 6, 6:30 ଆଡ଼େ ବନ୍ଦ ହେବା ବୋଲଛନ୍, ତ ଖାଲି ଡ୍ୟାମ୍ ଡୁମି ଦେଖମା, ଆଉ ହେବା ବୋଲେ ଦେଖମା କାଣା ମନା। କେତେ ଦୂର ପହଁରି ପହଁରି ଯାଇ ପାରବୁ? ହଁ, କେନା ଏଇନା ମାଛ କେଡ଼େ କେଡ଼େଟା ଅଛନ୍ ଆରୁ ପହଁରବୁ। ନାଇଁ ଧରି ପାର। ବଡ଼େ ବଡ଼େ କେଁଚୋ ମାଛ ଅଛନ୍। ତ ଇଆଡ଼େ ତ ଡ୍ୟାମ୍ କେ ଦେଖନୁ, ଆଉ ଫଟୋ ଭିଡିଓ ତ ମନା କରିଛନ୍। ତ ଚାଲ ଉପର ଯିମା ଏତିକେ, ଗାଡ଼ି ନାଇଁ ଏଇଟା ଉପର ଯିମୁ ପୁରା ଟପ୍ ଆଙ୍ଗ, ଆର୍ ଆପଣମାନଙ୍କୁ ପୁରା ଦେଖାମୁ। ଚାଲ, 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 ଜଲଦି, ଟାଇମ୍ ବି ଲେଟ୍ ହେଇଗଲା ନା। ଠିକ୍, ଠିକ୍। ଚାଲ, ଚାଲ ଜଲଦି। ଓ ପାର୍ଟନର, ଦେଖି ଯିମା, ଚାଲ। ତ ପୁରା ପହଞ୍ଚିନୁ ନା, ତ ହେଦେ ହାଡ଼େ ଏବେ ଯିବାର ଅଛି। ଏଠି ସବୁ ବନ୍ଦୋବସ୍ତ ବି କରାହେଇଛି, ଆରାମସେ ଖାନା ପିନା ବି କରି ପାରମୁ ପୁରା। ଦେଖି ପାରୁଥିବ ଏଥିରେ ମାହୋଲ ବନା ଉପରେ ଅଛେ ବାକି। ଚାଲ, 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 ଉପର ପୁରା ମାହୋଲ ଦେଖାମି। ଗାନ୍ଧୀ ମିନାର, ହୀରାକୁଦ। ଚାଲ, ଫୁଲ ତୋଳିବା ମନା। ଠିକ୍ ଅଛି। ଚାଲ, ଚାଲ, ଚାଲ। ଚାଲ, ଚାଲ, ଚାଲ। ଏ ବା, ଖତରା ଅଛେ ଏଇଟା ସିଢ଼ି। ଆସ, ଆସ। ଚାଲ, ଚାଲ। ଆମ ବାବା ବି ଫୁଲ୍ ଜୋସ୍ ନେ। ଠିକ୍ ଅଛି, ଠିକ୍ ଅଛି। ଆମ୍ମା ନାଇଁ ଆସି କେଁ ବୋ? ଡରଲା ଆମ୍ମା। ଦେଖିଛ ତ ଭିଡ଼ କେନ୍ତା ଅଛେ? କିନ୍ଦ୍ରୁଛେ ଆର୍ ମୋଡ଼ି ବି ଜୋର କିନ୍ଦ୍ରୁଛେ। ଠିକ୍ ଅଛି, ଠିକ୍ ଅଛି। କିନ୍ଦ୍ରୁଛେ ଆର୍ ଆମେ ଜୋର ଘବରେନୁ ନା। କିଛି ନାଇଁ ହୁଏ ଗୋ, ଚାଲ, କିଛି ନାଇଁ ହୁଏ। ଦେଖି ପାରୁଥିବ ଏଇଟା ସବୁ ଲୋକ ଫୁଲ୍ ମାହୋଲ ନେ, ଫୁଲ୍ ଏନ୍ଜୟ କରୁଛନ୍। ଯା ଖତରା କିନ୍ଦ୍ରୁଛେ, ଦେଖ। ହଁ, ନାଇଁ ଡର ଗୋ, ଆଉ କିଛି ନାଇଁ। ସବୁ ଦେଖୁଛନ୍ ଜୋର। ଚାଲ। ପରେ ତ ଇଛାନ୍ ତଲକେ ଆଇନୁ, ଉପରର ମାହୋଲ ତ ଆପଣ ମାନେ ପୁରା ଦେଖିଲେ, ଆଉ ତଲରଟା ଦେଖି ପାରୁଥିବ। ହଁ, ସବେ, ସବେ ରୁହ, ଫଟୋ ଉଠେ। ବନେଇ ଦେମି। ହଁ, ଟିକେ ଉଠ। ହେଇଗଲା ଫଟୋ। ଇଆଡ଼େ ତିନି ଲୋକ ଜୋର ସମ୍ବଲପୁରୀ ବାଲା ପୁରା ପିନ୍ଧିଛ, ପୁରା ଫୁଲ୍ ୟୁନିକ୍ ମଡେଲ, ଏକ ନମ୍ବର। ଇଆଡ଼େ ବି ଜୋର ସେଲଫି ଫେଲଫି, ଜୋର ମାହୋଲ ଲାଗଲା ନା। ଆମର ବାବୁ କାପ କାପ ଦେଖୁଛେ। ସନ୍ଦୀପ, ଏ ବାବୁ, ନାଇଁ ଦେଖ। ଜୋର ପବ୍ଲିକ ରିଆକ୍ସନ ଗୋଟେ ମାରିଦେନି ମୋର ଡାନ୍ସ ରିଲ୍ ଗୋଟେ। ଏବେ ଯାଉଛୁଁ ସେ ପାର୍କକେ ଯାଉଛୁଁ ପରେ। ହଁ, ଚାଲ, ଚାଲ, ପାର୍କକେ ଜଲଦି ଚାଲ। ଏତି ବନାବୁନି କରମୁ ପରେ। ତ ଚାଲ, ଲୋକେସନର ଫାଇଦା ଉଠେଇଦେନି ମୁଇଁ। ଫୁଲ୍ ଚାପିଦେନି ରିଲ୍। ତ ଇଛାନ୍ ଆମେ ଇଟା ପୁରା କେନିକେ ପଲେଇ ଆଇଛୁଁ, ଜୱାହର ଉଦ୍ୟାନ ପାର୍କ। ହଁ? କାଇ କରବ ଆରୁ? ନେବେ ନା, ମଉକା ନା ଚକା ମାରବେ। ଆରେ ଟିକେଟ କରବାର ପଡୁଛେ ବୋଧେ। चलो बुलावा आया है, माता ने बुलाया है। अबे साले। ଆମ୍ମା ଆର୍ ଆମ ବାବା ଗୁଟେ ବନା ହବ ତମେ ରିଲ୍। ହଏ, ଆମ୍ମା ଉପର ବି ନାଇଁ ଚଘି, କିଛି ନାଇଁ ଦେ। ହଏ ମା। ମା ଗୋ। ଓ, ଭଲ୍ ନାଇଁ ଲାଗଲେ ବି ତ ବନାବୁ। ହଏ। ଏଟା ବନାଲେ ଭଲ୍ ଲାଗବା ଗୋ। ବନାଲେ ଭଲ୍ ଲାଗବା ଗୋ। ହଏ, ଆମ୍ମା ଷ୍ଟାଇଲ୍ ହେବା, ଦେ ଦେ, ବାହ, ବାହ। ହଁ। अरे बाप रे, ये हुई ना बात। ଚାଲ, ଚାଲ, ଜଲଦି ରିଲ୍ ବନାବା, ମସ୍ତ ହେଇଛେ। ବାକି ମୁଇଁ ଆର୍ ଦୁଇ ତିନିଟା ପୁରା କରି ଶିଖିଦେବାର କଥା ରିଲ୍। ଲିଫ୍ଟ, ଏ ଦେ ଲଟକିଲା ଲିଫ୍ଟ, ଶନି। ଚାଲ। ହଁ, ଫସଲେ ତ ଆର୍ ଦେଖଲ। ହେତି କାଜେ କିନି ବେଶୀ ଲିଫ୍ଟ ନେ ନାଇଁ ଯିବାର କଥା। ଚାଲ। ଇ ବାକି, ଏ କାହିଁ ଏନ୍ତା ହଉଛେ ବୋ ଆମର ଲକି ବାବୁ? ତ ଚାଲ, ଦେଖଉଛେଁ ଆପଣ ମାନକେ। ଏ ଆମର ବାବୁ ବି ଜୋର ଝୁଲୁଛେ ଏଇଟା। ଦେଖ, ଏ ସନ୍ଦୀପ, ଏ ବାବୁ। ବାହ, ଜୋର ଝୁଲୁଛେ। ଚାଲ ହୋ, ରିଲ୍ ଗୋଟେ ମାର। ଠିକ୍ ଅଛି, ଠିକ୍ ଅଛି। ଚାଲ, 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 ଆର୍ କାଣା କାଣା ମାନେ ବନାବାର ଅଛେ ରିଲ୍ ମାନେ ଜୋର। ଆଇଫୋନ ରଖନି ଯେ ଜୋର ବନେଇ କରୁଛନ୍, ବାକି ବନାବାର ବି ଜରୁରୀ ନା। ଆଇଫୋନ ହେତିକା ତ ଘିନି ଦେଇଛନ୍ ଘରେ। ଚାଲ। ହଁ, ଦେଖା ଦେଖି ହୁଅ। ହଁ। ବାହ, ବାହ। ଦେଖା ଦେଖି ହୁଅ, ହଁ। ବାହ, ବାହ। ଏକ ନମ୍ବର। ତ ଇଛାନ ଆମେ ଇଟା ଅଧା ବୁଲି କରି ଇଟା ପଲଉଛୁ ନା, ବହୁତ ଲେଟ୍ ନେ ଆସ୍ନୁ କିନି ନା କେଁ? ବହୁତ ଲେଟ୍ ହେଇଗଲା ନା ଦିଦି? କିଛି ନାଇଁ ବୁଲବାର୍, ନାଇଁ ତ ଇଟା ଆର୍ ଅଛେ ତାର୍ ଲୋକେସନ। ଆହୁରି ବହୁତ ଜାଗା ଅଛି ବୁଲବାର୍ ବାକି ଅଛି। ଆଲବମ୍ ମାନେ ବନାସନ୍। ନେକ୍ସଟ ଟାଇମ୍ ରେ ବୁଲମା। ନେକ୍ସଟ ଟାଇମ୍ ଆସଲେ ଭଲସେ ବୁଲମା ଆର୍ କାଣା। ଫାଇନାଲି ଘର୍ ଆସ୍ନୁ। ତ ଏବେ ଆମେ ହୀରାକୁଦ ଡ୍ୟାମ୍ ଫ୍ୟାମ୍ ନୁ ପୁରା ବୁଲି ବୁଲା କରି ସବୁ ପୁରା ସରେଇ କରି ଆସ୍ନୁ। ଆଉ ଇଟା ଆମର୍ ପ୍ରତିମା ଦିଦି ଘରେ ଇଟା ରାନ୍ଧି ଦେଇଛନ୍ ଆମର୍ କାଜେ। ତ ଦେଖି ପାରୁଥିବ ଫୁଲ୍ ବିରିୟାନୀ, ଚିକେନ ବିରିୟାନୀ, ତାର ବାଢୁଛନ୍ ବି, ଚାଲିଛେ। ହଁ, ଏ ଦେ, ଇଏ ଆମର ଭୁଞ୍ଜା, ଆରେ ବାପ ରେ, ଚାବାସ, ଭେରି ଗୁଡ୍, ଫୁଲ୍ ସପ୍ଲାଏ, ଠିକ୍ ଠିକ୍, ଭେରି ଗୁଡ୍। ଆରେ ଜୋର, ହଏ, ଏ ଶାଶୁ, ଆରେ ଜୋର ଖାଉଛନ୍, ଫୁଲ୍ ଚିକେନ ବିରିୟାନୀ ହିସାବରେ କାରବାର। ହେଁ? ଆମେ ଆଉଛନ୍। ବାବୁ ବି ଫୁଲ୍। ତ ଚାଲ, ଖାନା ପିନା କରିଦଉଁ। ଚିକେନ ବିରିୟାନୀ ତ ବଢ଼ିଆ ହେଇଛେ ଦିଦି, ସତେ ଏକ ନମ୍ବର ଲାଗୁଛେ, ବହୁତ ସୁନ୍ଦର। ଆର୍ ଗୁଟେ ରାଉଣ୍ଡ ଯିବା ଯେ, ଏଟା ଖାଇସି ତାଲ। ହଏ, ଯିବା, ଯିବା। ବହୁତ ବଢ଼ିଆ ଲାଗୁଛେ। ହୋଟେଲର ବି ଫେଲ୍ ହେଇଯିବା ସତେ। ମଜା ନାଇଁ କରବା। ହଏ। ଯେନ୍ କୁହ କି ନାଇଁ କୁହ, ମୁଇଁ ତ ଆର୍ ଗୁଟେ ରାଉଣ୍ଡ ଖାଇମି ଭାଇ। ହଁ। ହଁ। କିଛି ସମୟ ପରେ। ତ ସାଙ୍ଗମାନେ, ଏବେ ଖାନା ପିନା ପୁରା ସରଲା, ଆର୍ ଜାଗେ ଯେ ତ ମୁଇଁ ପୁରା ଚାପି ଦେଲି, ପେଟ୍ ଫୁଲ୍ ଟାଇଟ୍ ହେଇଯାଇଛେ। ତ ଆଜିର ବ୍ଲଗ୍ ଭିଡ଼ିଓ ହେତ୍କି ଆନ୍ ଥିଲା। ତ ଆଶା କରୁଛେ ଆପଣମାନକେ ଆଜିର ବ୍ଲଗ୍ ଭିଡ଼ିଓ ଭଲ୍ ଲାଗିଥିବା। ଯଦି ଭଲ୍ ଲାଗଲା ବୋଇଲେ ଲାଇକ୍ ଠୁକ, ଆଉ କମେଣ୍ଟ ବି କର, ଆଉ ସେୟାର କର, ଆଉ ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବ। ତ ଚାଲ ମିଲମା ଏଖାନେ ଏନ୍ତା ନ୍ୟୁ ନ୍ୟୁ ବ୍ଲଗ୍ ନେ, ବାଏ।